ହରି ଶ୍ରୀ ହରି। क्या बात! ଆହା, ଧୀରେ ଦେବା, ଧୀରେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରଂ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମୋ ନମଃ। ଗଣେ ନାରାୟଣେ ରୁଦ୍ରାମ୍ବିକେ ଭାସ୍କରେ ତଥା ଭିନ୍ନ ଭିନ୍ନ ନ କର୍ତ୍ତବ୍ୟମ୍ ପଞ୍ଚଦେବ ନମସ୍ତୁତେ। ଶ୍ରୀକୃଷ୍ଣଂ କରୁଣାକରଂ ଜଗଜ୍ଜନହିତ ରାଧାପତି ସୁନ୍ଦରଂ ଶ୍ୟାମ କାମଜିତଂ ପ୍ରସନ୍നം ବଦନଂ ବଂଶୀଧର ମୋହନ। क्या बात ମିଲା! ଭାଳେ ଚନ୍ଦନ ରିତୁ ବିନ୍ଦୁ କର୍ଣ୍ଣେ ରସା କୁଣ୍ଡଳ ବିଦ୍ୟାଙ୍ଗବର ଭୂଷିତଂ ନଟବର ତ୍ରିଲୋକନାଥ ଭଜେ। ହେ ବୃନ୍ଦାବନ ନୀଳିଆ ମାଧୁରୀପ ମାଧୁରୀତಂ ଲୀଳାକୃତಂ। ହେ ଗୋବର୍ଦ୍ଧନ ଧାରୀ ଗୋକୁଳପତି ରାସସ୍ଥଳୀ ଚନ୍ଦ୍ରମା, ହେ ଗୋପୀଜନ ବଲ୍ଲଭ ନଟବର ଶ୍ୟାମାଙ୍ଗ ରାଧାପତି। ବୋଲେ କାଳିଆ। କାଳିନ୍ଦୀ ବିପିନେ ସଦା ନିବାସଂ ତ୍ରାହି ତ୍ୱମେବ ପ୍ରଭୋ। ହରି ହେ ତାରି ନାରି ତାରି ନାରି ନାନା, ତାରି ନାରି ତାନା, ତାରି ନା ତାନା। ତାରି ନାରି ତାନା, ତାରି ନା ତାନା, ନାରି ନାରି ନାନା, ନାରି ନାରି ନା। ତାରି ନାରି ତାନା, ତାରି ନା ତାନା। ତାରି ନାରି ତାନା, ତାରି ନା ତାନା। ନାରି ନାରି ନାନା, ନାରି ନାରି ନାରି, ତାରି ନାରି ତାରି ତାନା। ଓହ, ତାରି ମୋର ନାରି ନା, ତାରି ନାରି ନାନା, ତାରି ନାନା, ତାରି ତାନା। ତାରି ମୋର ନାରି ନା, ତାରି ନାରି ନାନା, ତାରି ନାନା, ତାରି ତାନା ରେ। ତୁମର ନୀଳ ଚକ୍ରେ ଉଡ଼ବାନା, ତୁମର ନୀଳ ଚକ୍ରେ ଉଡ଼ବାନା କର କରୁଣା। ଆଗୋ ଜୟ ଆଦିଶକ୍ତି ଶ୍ରୀ ଶ୍ରୀ ଶାରଳା, ସଚରାଚର ବ୍ରହ୍ମାଣ୍ଡେ ତୋର ଲୀଳା। ଏ ମା ଜୟ ଆଦିଶକ୍ତି ଶ୍ରୀ ଶ୍ରୀ ଶାରଳା, ସଚରାଚର ବ୍ରହ୍ମାଣ୍ଡେ ତୋର ଲୀଳା। ଦୁଷ୍ଟ ଦୈତ୍ୟ ବଳ ଦର୍ପ ଦଳିନୀ। ଆଗୋ ଦୁଷ୍ଟ ଦୈତ୍ୟ ବଳ ଦର୍ପ ଦଳିନୀ। ଏ ମା ତୁ ବଡ଼ ଦୟାବତୀ ଠାକୁରାଣୀ ମା, ମହାମହିମା। ଆଗୋ ତୁ ମହିମା ମୁଖେ କେ ବର୍ଣ୍ଣି ପାରିବ ମାହେଶ୍ୱରୀ ସୁରେଶ୍ୱରୀ। ଏ ମା ତୁ ମହିମା ମୁଖେ କେ ବର୍ଣ୍ଣି ପାରିବ ମାହେଶ୍ୱରୀ ସୁରେଶ୍ୱରୀ। ଯହିଁ ବ୍ରହ୍ମା ବିଷ୍ଣୁ ହେଲେ ବଣା, ଯହିଁ ବ୍ରହ୍ମା ବିଷ୍ଣୁ ହେଲେ ବଣା ମାହେଶ୍ୱରୀ। ଆଗୋ କ୍ଷମା ସାଗରୀ ମାତ ସିଦ୍ଧେଶ୍ୱରୀ, ପୃଥିବୀର କିର ଶଙ୍ଖାସୁର ମାରି। କ୍ଷମା ସାଗରୀ ମାତ ସିଦ୍ଧେଶ୍ୱରୀ, ପୃଥିବୀର କିର ଶଙ୍ଖାସୁର ମାରି। ଆଗୋ ଯଜ୍ଞ ନଳୁ ମା ହୋଇଲୁ ଜାତ। ଆଗୋ ଯଜ୍ଞ ଜନଲୁ ମା ହୋଇଲୁ ଜାତ। ଦଶଭୁଜା ଦୁର୍ଗା ତୋ ନାମ ଖ୍ୟାତ ମା, ଖଣ୍ଡା କରି ଧର ତ୍ରିଶୂଳ। ଆଗୋ କରିଲୁ ପ୍ରହାର ରକ୍ତେ ଜର ଜର ମାହେଶ୍ୱରୀ ସୁରେଶ୍ୱରୀ ଗୋ। କରିଲୁ ପ୍ରହାର ରକ୍ତେ ଜର ଜର ମାହେଶ୍ୱରୀ ସୁରେଶ୍ୱରୀ ଗୋ। ତୁ ତ ବଧିଲୁ ମହିଷାସୁର, ତୁ ତ ବଧିଲୁ ମହିଷାସୁର ସୁରେଶ୍ୱରୀ ଗୋ। ଆଗୋ ମୁହିଁ ତୋର ପୁତ୍ର ଅଧମ ମୂର୍ଖ। ଏ ମା ମୋ ଠାରେ କିମ୍ପା ତୁ କରୁଛୁ ଠିକ। ମୁହିଁ ତୋର ପୁତ୍ର ଅଧମ ମୂର୍ଖ, ମୋ ଠାରେ କିମ୍ପା ମା କରୁଛୁ ଠିକ। ଆଗୋ ଶୁଖିଲା ସମୁଦ୍ରେ ବୁଡ଼ିଲା ଭେଳା, ଶୁଖିଲା ସମୁଦ୍ରେ ବୁଡ଼ିଲା ଭେଳା। ଏ ବିପଦୁ ରକ୍ଷା କର ମା ମଙ୍ଗଳା ଗୋ। ଆଗୋ କଣ୍ଠେ ବସି ମୋର ପଦ କହିଦେବୁ ମାହେଶ୍ୱରୀ ସୁରେଶ୍ୱରୀ ଗୋ। ଏ ମା କଣ୍ଠେ ବସି ମୋର ପଦ କହିଦେବୁ ମାହେଶ୍ୱରୀ ସୁରେଶ୍ୱରୀ ଗୋ। ମୂର୍ଖ ବିପିନ କରେ ଗୁହାରି, ମୂର୍ଖ ବିପିନ କରେ ଗୁହାରି ମାହେଶ୍ୱରୀ ଗୋ। ଆଗୋ ଭଗବତୀ ଗୋ ଭାବେ ଭାବେ ଥିବୁ, ଭାବିଲା ପଦ ମା ବତାଇ ଦେବୁ। ଭଗବତୀ ଗୋ ଭାବେ ଭାବେ ଥିବୁ, ଭାବିଲା ପଦ ମା ବତାଇ ଦେବୁ। ଭାବି ଭାବି ଶାରଳା ଦାସ। ଆଗୋ ଭାବି ଭାବି ପଦ ଶାରଳା ଦାସ। ଏ ମା ଭାରତ କାହାଣୀ କଲେ ପ୍ରକାଶ ଯେ ଭବେ। ଭାରତ କାହାଣୀ କଲେ ପ୍ରକାଶ ଯେ ଭବେ ଉଡ଼ାଇଲେ ଯଶ। ଆଗୋ ସେହିପରି ମତେ ତୁ କରୁଣା କରିବୁ। ମାଗୋ ସେହିପରି ମତେ ଗୋ ମା ସାହା ହୋଇଥିବୁ। ଭଗବତୀ ମା ପାର୍ବତୀ ମାହେଶ୍ୱରୀ ମା ସୁରେଶ୍ୱରୀ ମୂର୍ଖ ବିପିନର ଅଭିଳାଷ। ଭଗବତୀ ମା ପାର୍ବତୀ ମାହେଶ୍ୱରୀ ମୂର୍ଖ ବିପିନର, ମୂର୍ଖ ବିପିନର ଅଭିଳାଷ। ବାବୁରେ, ସନ୍ଥ କବି ଭୀମ ଭୋଇ ପଦଟି ପ୍ରମାଣ କଲେ। କାଁ ବଏଲେ? ଆରେ ମାତାଙ୍କୁ ସେବିଲେ ସିନା ପିତା ଭେଟ ପାଇ। ଅନାଦି ଦରିଆ ହେଲେ ଆଦି ଦିଏ ଖାଇ। ଅନାଦି ଦରିଆ ହେଲେ ରେ ବାବୁ। ଆଦି ଦିଏ ଖାଇ। ସେ ମା ଆଦି ଦିଏ ଖାଇ। ହଁ, ହଁ। ତେଣୁକରି ବାବୁରେ, କଥାରେ ଅଛି, ଆରେ ମାର ମମତା ପଣତ ଛାଇ, ସୁଖ ଦୁଃଖ ଦୁନିଆର ଆସରା ସେଇ। ଇ ସଂସାରେ ଯାହାର ମା ନାଇଁ, ତାର ନାଁ ନାଇଁ। ଇ ସଂସାରେ ଯାହାର ମା ନାଇଁ, ତାର ଗାଁ ନାଇଁ। ତାର ନାଁ ନାଇଁ କି ତାର ଗାଁ ନାଇଁ। ହଁ, ହଁ, ହଁ। ବାବୁରେ, ତେଣୁକରି କାଣା ହେଇଛି? କାଣା ହେଇଛି? ଏ ବାବୁ, ହଁ, ହଁ। ଇ ସଂସାରେ ଯଦି ଆମେ ତରି ଯିବାକେ ହେବା, ଆମେ କାହାକେ ଡାକ ଦେବାକେ ପଡ଼ବା ଜାଣିଛୁ କେ? ମାକେ। ସେ ମାକୁ ଟିକେ ଡାକ ଦେବାକେ ପଡ଼ବା। ହଁ, ହଁ। ସେଇ ସର୍ବସହିନୀ, ଗର୍ବ-ଗଞ୍ଜିନୀ, ଦୁଃଖ ବିନାଶିନୀ, ସେ ମହିଷା ମର୍ଦ୍ଦିନୀ ଦୁର୍ଗାଙ୍କୁ ଟିକେ ଡାକ ଦେବାକେ ପଡ଼ବା। ଏ ବାବୁ, ହଁ, ହଁ। ସେ ମା ଯଦି ଆମକୁ ଆଜି ସାହା ନାଇଁ ହେଇଛନ୍, ହଁ, ଏ ବିପଦରୁ ଆମେ ତରି ଯିମା କେଁ? ନାଇଁ ହେଇପାରେ। ତେଣୁକରି ତାର ଆଗରୁ ବାବୁରେ କାଣା ହେଇଛି ଜାଣିଛୁ କେଁ? ହଁ, ହଁ। ଆଜ୍ଞା ମାନେ ଆସିକରି କିଏ ଫୁଲର ଗଜରା ହାରଟେ ଦେଇଛି। ହଁ, ହଁ। ଏ ବାବୁ, କିଏ ଯେ ଟଙ୍କା ପଇସା ଆସିକରି ଗୁଟେ ଦେଇ ଦେଇଛି। ହଁ, ହଁ। ହେଲେ କାଣା ହେଇଛେ? ହଁ। ସେ ମା ମାହେଶ୍ୱରୀ, ମା ସୁରେଶ୍ୱରୀ, ମା ଦଶଭୁଜା, ମା ମାଣିକେଶ୍ୱରୀ, ତାଙ୍କର ଚଳା ପଥରେ ପୁଷ୍ପ ବୃଷ୍ଟି କରନ୍ ବଡ଼ ଆନନ୍ଦ କବାର। ହରି ବୋଲ। ତାଙ୍କର ପରିବାରକେ ମଙ୍ଗଳମୟ କରନ୍ ବଡ଼ ଆନନ୍ଦ କବାର। ହରି ବୋଲ। ତାଙ୍କର ରୋଗ ଦୁଃଖ ନିକି ସୁଖ ପ୍ରଦାନ କରୁନ୍ ସେ କରୁଣାମୟୀ ବଡ଼ ଆନନ୍ଦ କବାର। ହରି ବୋଲ। ତେଣୁକରି ବାବୁରେ, ହଁ, ହଁ। ଆମେ ମାକେ ଡାକଦେମା। ଡାକଦେବେ। ଏ ବାବୁ। ହଁ, ହଁ। ଇତାର କେଁ କେଁ ଟିକେ କେନ୍ତା ହଉଛି ଦେଖ। ହେଟା ହେବା। ହେବା କାଁ? ହେବା। ମାନେ ହେସି, ଠିକ କହୁଛୁ। ହଁ, ହଁ। ବାବୁରେ। ଆରେ ମା, ମା ବୋଲି ଡାକୁଛ ମା ଗୋ। ହଁ, ହଁ। ଏ ମା, ନାଇଁ ପାରୁଛୁ କାଁ ଶୁନି ମା। ମା, ମା ବୋଲି ଡାକୁଛ ମା ଗୋ। ଆରେ ନାଇଁ ପାରୁଛୁ କାଁ ଜାନି ମା। ବାବୁରେ ଆସି। ମା ତୋର ଗୁଡ଼ି ଆଗେ ଗୋ, ଇ ଗୁଡ଼ି ଆଗେ ଗୋ, ମୁଇଁ ଡାକି ଡାକି ମରି ଯିମି। ବାବୁରେ, ମା ତୋର ଗୁଡ଼ି ଆଗେ ଗୋ, ଇ ଗୁଡ଼ି ଆଗେ ଗୋ, ମୁଇଁ ଡାକି ଡାକି ମରି ଯିମି। ବାବୁରେ, ହଁ, ହଁ। ମା କେନ୍ତା ବତରାସବେ ଜାଣିଛୁ କେଁ? ହଁ, ହଁ। ଟିକେ କଲବଲିଆ ହେଇକିରି ନାଇଁ ଡାକଦେଲେ ନାଇଁ ଶୁନେ ମା। ନାଇଁ ଶୁନେ। ଯଦି ଗେଲେ ଗେଲେ ମାକେ ଡାକି ଦେଇଛୁ, ମା ଗୋ, ତୁଇ କେନ ଅଛୁ ମା? ତୁଇ ଜଲ୍ଦି ଖାବଲେ ବୋଲି କେଁ? ହଁ। ଦୌଡ଼ି ଆବା ମା। ଦୌଡ଼ି ଆବା। ବାବୁରେ, ତେଣୁକରି କାଣା ହେଇଛି? କାଣା ହେଇଛି? ମା, ମା ବୋଲି ଡାକୁଛ ମା ଗୋ। ମା, ମା ବୋଲି ଡାକୁଛ ମା ଗୋ। ମା, ମା ବୋଲି ଡାକୁଛ ମା ଗୋ। ନାଇଁ ପାରୁଛୁ କାଁ ଶୁନି, ଏ ମା, ନାଇଁ ପାରୁଛୁ କାଁ ଜାନି ମା। ମା ତୋର ଗୁଡ଼ି ଆଗେ ଗୋ, ଗୁଡ଼ି ଆଗେ ଗୋ, ମୁଇଁ ଡାକି ଡାକି ମରି ଯିମି। ମା ତୋର ଗୁଡ଼ି ଆଗେ ଗୋ, ଗୁଡ଼ି ଆଗେ ଗୋ, ମୁଇଁ ଡାକି ଡାକି ମରି ଯିମି। ମା, ମା ବୋଲି ଡାକୁଛ ମା ଗୋ, ମା, ମା ବୋଲି ଡାକୁଛ ମା ଗୋ, ନାଇଁ ପାରୁଛୁ କାଁ ଶୁନି, ଏ ମା, ନାଇଁ ପାରୁଛୁ କାଁ ଜାନି ମା। ମା ତୋର ଗୁଡ଼ି ଆଗେ ଗୋ, ଗୁଡ଼ି ଆଗେ ଗୋ, ମୁଇଁ ଡାକି ଡାକି ମରି ଯିମି। ମା ତୋର ଗୁଡ଼ି ଆଗେ ଗୋ, ଗୁଡ଼ି ଆଗେ ଗୋ, ମୁଇଁ ଡାକି ଡାକି ମରି ଯିମି। ବାବୁରେ, ଯେନ୍ ମା ଆମକୁ 10 ମାସ 10 ଦିନ ତାର ଗର୍ଭରେ ଧରିକି ଜନ୍ମଜାତ କରିଛି, ଏ ବାବୁ, ସେଇ କରୁଣାମୟୀ, ସେଇ କୃପାମୟୀ, ସେଇ ବିନ୍ଧ୍ୟବାସିନୀକୁ ଡାକ ଦଉଛି ରେ ବାବୁ। କେନ୍ତା ବତରାବି ଜାଣିଛୁ କେଁ? ହଁ। ବାବୁରେ, ଆମର କରୁଣା ହାତୀ ଆଜ୍ଞା ଆସିକରି କୃଷ୍ଣ କଳାଇ ମନ ମୁଗ୍ଧ ଦେଖିଛି ଭାରତ ମୁଦ୍ରା ଅର୍ପଣ କରିଛନ୍। ବେଶ, ବେଶ। ସେ ମା ମାହେଶ୍ୱରୀ, ମା ସୁରେଶ୍ୱରୀ, ମା ଦଶଭୁଜା, ମା ମାଣିକେଶ୍ୱରୀ। ହଁ, ହଁ। ସେ ବିନ୍ଧ୍ୟବାସିନୀ ତାଙ୍କର ଛତ୍ର ଛାୟା କରି ରଖିଥାଉନ୍। ତାଙ୍କର ପରିବାରକେ ମଙ୍ଗଳମୟ କରୁନ୍। ଏ ବାବୁ, ତାଙ୍କ ରୋଗ ଦୁଃଖ ନିକେ ସୁଖ ପ୍ରଦାନ କରୁନ୍ ବୋଲାନ୍ ଦେଖବାର। ହରି ବୋଲ। ତେଣୁକରି ବାବୁରେ, ଏ 10 ମାସ ଗର୍ଭେ ଧରି ଗୋ ଜନନୀ, 10 ମାସ ଗର୍ଭେ ଧରି ଗୋ ଜନନୀ, ଜନମ ମତେ ଦେଇଥିଲୁ। ତୋର ଛାତିର ରକତକେ କ୍ଷୀର କରି ଗୋ ମା, ଦିନାଏ ତୁଇଥିଲୁ। 10 ମାସ ଗର୍ଭେ ଧରି ଗୋ ଜନନୀ, ଏ 10 ମାସ ଗର୍ଭେ ଧରି ଗୋ ଜନନୀ, ଜନମ ମତେ ଦେଇଥିଲୁ। ତୋର ଛାତିର ରକତକେ କ୍ଷୀର କରି ଗୋ ମା, ଦିନାଏ ତୁଇଥିଲୁ। ନାଇଁ ହେରା ସାହା କିଏ କରବା, ନାଇଁ ହେରା ସାହା କିଏ କରବା। ଏ ମୁଇଁ କାହାକେ ଦୁଃଖ ଜନାମି, ମାଗୋ କାହାକେ ଦୁଃଖ ଜନାମି ମା। ବାବୁରେ, ନାଇଁ ହେଲେ ସାହା କିଏ କରବା? ଆଗୋ ନାଇଁ ହେଲେ ସାହା କିଏ କରବା? ଏ ମୁଇଁ କାହାକେ ଦୁଃଖ ଜନାମି? ଏ ମା ମୁଇଁ କାହାକେ ଦୁଃଖ ଜନାମି? ମାଗୋ କାହାକେ ଦୁଃଖ ଜନାମି ମା। ରେ। ତୋର ଗୁଡ଼ିଆକେ ଗୋ, ଗୁଡ଼ିଆକେ ଗୋ, ମୁଇଁ ଡାକି ଡାକି ମରି ଯିମି। ତୋର ଗୁଡ଼ିଆକେ ଗୋ, ଗୁଡ଼ିଆକେ ଗୋ, ମୁଇଁ ଡାକି ଡାକି ମରି ଯିମି। ବାବୁରେ, ତେଣୁକରି ଆର୍ ଗୁଟେ କଥା ଅଛି ରେ ବାବୁ, ଇନେ କାଣା ହେଇଛେ ଜାଣିଛୁ କେଁ? ଆରେ ପିତା ମାତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟକ ସିନା ବିପଦ ତରିବା। ବିପଦ ତରିବା ପାଇଁ। ଏ ବିପଦ ଯଦି ଆମେ ତରି ଯିବାକେ ହେବା, ଏ ବାବୁ, ସେ ମାକେ ଡାକ ଦେବାକେ ପଡ଼ବା। କେନ୍ତା ପତ୍ରେ ମାକେ ଡାକି ଦଉଛୁ ବାବୁରେ? ଯେତେବେଲେ ଛୋଟ ହେଇଥିଲା, ଯେତେବେଲେ ଏଡ଼କି ଟିକେ ହେଇଥିଲା, ଯେତେବେଳେ ମାର କୋଳରେ ଶୋଉଥିଲା ରେ ବାବୁ, ସେ ସମୟରେ କାଣା ହଉଥିଲା ଜାଣିଛୁ? ଆମେ ଯଦି ଏକ କରି ଦଉଥିଲା ରାତିରେ, ମା କେନ୍ତା କରି ଜାଣିଛୁ? ନିଜେ ଉଦା କରେ ଶୋଇକରି ଆମକୁ ସୁଖା କରେ ଶୋଇଥିଲା। ଶୋଇଥିଲା। ବାବୁରେ, ଆଗୋ ମାତା ସିନା ଜାଣେ ପୁତ୍ରର ବେଦନା। ଏ ମାତା ସିନା ଜାଣେ ପୁତ୍ରର ବେଦନା, ଆର୍ କାହାକେ ନେଇ ଜନା। ଏ ଉଦା କରେ ଶୁଇ ସୁଖା କରେ ମତେ ଶୁଏଇଥିଲୁ ଗୋ ମା। ମାତା ସିନା ଜାଣେ ପୁତ୍ରର ବେଦନା, ମାତା ସିନା ଜାଣେ ପୁତ୍ରର ବେଦନା, ଆର୍ କାହାକେ ନେଇ ଜନା। ଉଦା କରେ ଶୁଇ ସୁଖା କରେ ମତେ ଶୁଏଇଥିଲୁ ଗୋ ମା। ନାଇଁ ଦେବୁ ମୁରୁଛି ନାଇଁ ପାରେ ବଞ୍ଚି। ନାଇଁ ଦେବୁ ମୁରୁଛି ନାଇଁ ପାରେ ବଞ୍ଚି। ଏ ମା ସନାତନର ଦୟିନୀ, ମା ଗୋ ସନାତନର ଦୟିନୀ, ମା। ମା ଗୋ ସନାତନର ଦୟିନୀ, ମା। ମା ତୋର ଗୁଡ଼ିଆକେ ଗୋ, ଗୁଡ଼ିଆକେ ଗୋ, ମୁଇଁ ଡାକି ଡାକି ମରି ଯିମି। ମା ତୋର ଗୁଡ଼ିଆକେ ଗୋ, ଗୁଡ଼ିଆକେ ଗୋ, ମୁଇଁ ଡାକି ଡାକି ମରି ଯିମି। ମା ତୋର ଗୁଡ଼ିଆକେ ଗୋ, ଗୁଡ଼ିଆକେ ଗୋ, ମୁଇଁ ଡାକି ଡାକି ମରି ଯିମି। ତେଣୁକରି ବାବୁରେ, ମାର ମମତା ପଣତ ଛାଇ ବୋଲେ ବୁଝି ପାରୁଛୁ? ସେ ମା ତାର ପଣତ ଛାଇ ଉଢ଼ାର କରିଦେଲେ ରେ ବାବୁ, ଏ ପିଲା କେଡ଼େ କେଡ଼େ ବଡ଼ ବିପଦରୁ ଆମେ ପାର ହେଇଯିମା। ତେଣୁ ସେ ମାକେ ଡାକିଦେଲେ ବି ଶୁନସନ୍, ନାଇଁ ଡାକିଦେଲେ ବି ଶୁନସନ୍। ଏ ବାବୁ, ଧୀରେ ଧୀରେ ଆମର ଗନ୍ତବ୍ୟ ପଥରେ ଆମେ ଆଗେଇ ଯିବାକେ ପଡ଼ବା। ବାବୁରେ, କେନ୍ତା ପଥରେ ଯିମା? ଏ ବାବୁ, ଇଟା ହଉଛି କାଇଁ ଯୁଗ? ଇଟା ହଉଛି କଳି ଯୁଗ। ବାବୁରେ, ଏଇ କଳି ଯୁଗ କାଣା କରୁଛନ୍ ପିଲାମାନେ ଜାଣିଛୁ? ଏ ବାବୁ, ଯେତେବେଲେ ନିଜର ବୁଆ ମା ବୃଦ୍ଧ ହେଇଯାଉଛନ୍, ବାବୁରେ, ସେ ସମୟର କଥା ରେ ଯେ କହମା, ସେଇ ଦଣ୍ଡରତ୍ନ ଦଣ୍ଡ ମହର୍ଷି ଆମର ଗୁରୁ ବିପିନ ଜାଲ ଲେଖିଛନ୍ କେନ୍ତା ପତ୍ରେ? ଏ ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ କାହ୍ନୁ, ଏ କାହ୍ନୁ କୃଷ୍ଣ ମୁରାରୀ। ଦେଖୁ ଦେଖୁ ଦିନ ଯିବା ସରି, ଏ ଦେଖୁ ଦେଖୁ ଦିନ ଯିବା ସରି ରେ ମନା, ଏ ମନା, ରେ ମନା ଦେଲୁ ପାଶୋରି। ବାବୁରେ, ଦିନେ ନାଇଁ ପାରୁଛୁ ନାମ ଧରି, କେନ୍ ନାମକେ ଧରବୁ? ବାବୁରେ, ଟିକେ ଆଗରୁ ତତେ କହିଥିଲି ଯେ ପିତା ମାତା ଠାରୁ ବଡ଼ ଦେବତାକେ ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସହାୟତା ସିନା ଏ ବିପଦ ତରିବା ପାଇଁ। ଏ ବାବୁ, ଛବିଳ ମଧୁବର୍ଣ୍ଣ ବଦରେ ପ୍ରମାଣ ଅଛି। ମଧୁସୂଦନ ରାଓ ଲେଖିଲେ। ମଧୁସୂଦନ ରାଓ ଲେଖିଛନ୍। ହେଲେ କାଣା ହେଇଛେ ବାବୁରେ? ଆରେ ଯାହା ମୁଁ କରଇ, ଯାହା ମୁଁ ଭାବଇ, ଯାହା ମୁଁ ଚିନ୍ତଇ ମନେ। ଜଗତର କର୍ତ୍ତା ପରମ ଈଶ୍ୱର ଜାଣୁଛନ୍ତି ପ୍ରତିକ୍ଷଣେ। ବାବୁରେ, ତେଣୁକରି ଧୀରେ ଧୀରେ ଆମେ ଆଗକେ ଯିବାକେ ପଡ଼ବା। ଏ ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ ମନ, ଏ ମନ ଦେଲୁ ପାଶୋରି। ବାବୁରେ, କେନ୍ ନାମକେ ଧରବୁ? ବାବୁରେ, ତୋର ବୁଆ ମା ଠାନୁ ଆର୍ ବଡ଼ ଦେବ କେହି ନାଇଁ ନ ଏ ରାଇଜେ। ତେଣୁ କାଣା ହେଇଛେ? ଏ ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି, ଦିନେ ନାଇଁ ପାରୁଛୁ ନାମ ଧରି ରେ ମନ, ଏ ମନ, ରେ ମନ ଦେଲୁ ପାଶୋରି। ତୁଇ ତୋର ଭାଇକେ ହେଲୁ ଭଗାରୀ, ତୁଇ ତୋର ଭାଇକେ ହେଲୁ ଭଗାରୀ, ତୁଇ ତୋର ଭାଇକେ ହେଲୁ ଭଗାରୀ ରେ ମନ, ଏ ମନ, ରେ ମନ ଦେଲୁ ପାଶୋରି। ବାବୁରେ, କଳି ଯୁଗରେ କାଣା ହେଇଛେ? ବୁଆ ମାକେ କାଣା ବୋଲି ଭାବଲେ ଲୋକ ଜାନିଛୁ? ଆଁ? ବୁଢ଼ା ବୁଢ଼ୀ ଯେନ୍ ବଲସନ୍ ନି, କଥାଟେ କହେସୁଁ। ବାବୁରେ, ହେ ବୁଢ଼ା ବୁଢ଼ୀ ଦିନେ ଗହରୁ ଥିଲେ, ଆଜି ଗନ୍ଧି ଯୁଛନ୍, ବାସି ଯୁଛନ୍ ବଲୁଛୁ। ଏ ବାବୁ। ହଁ, ହଁ। ଯେତେବେଲେ ମା ବୁଆ ଜୁଆନ ଥିଲେ, ହଁ। ସେତେବେଲେ ମା ବୁଆ। ମା ବୁଆ। ଯେତେବେଲେ ଚତୁର୍ଥ ଅବସ୍ଥାକେ ପଲେଇ ଆଇଲେ, ପଲେଇ ଆସଲେ। ବୁଢ଼ା ବୁଢ଼ୀ। ବୁଢ଼ା ବୁଢ଼ୀ ହେଇଗଲେ। ଆରେ ବାବୁ। ହଁ, ହଁ। ପିଲା ଛୁଆ ଯଦି ବୁଢ଼ା ବୁଢ଼ୀ ହେବାର ତକ୍ ଯଦି ମା ବୁଆ ବଞ୍ଚିଛନ୍, ହଁ, ହଁ। ସେ ମା ବୁଆ କେବେ ହେଲେ ବୁଢ଼ାକେ ବୁଢ଼ୀ ବଲବେ? ବଲବେ। ବାବୁ ବଲବେ। କାହିଁ ଗଲା ଆମର ପୁଅ ବଲବେ। ହଁ। ବାବୁରେ, ତେଣୁକରି କଥାରେ ଅଛି, ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରିଲୁ ଚିହ୍ନି ରେ ମୂଢ଼, ତାହାକୁ ନି ପାରିଲୁ ଚିହ୍ନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରିଲୁ ଚିହ୍ନି ରେ ଏ ମନ, ତାହାକୁ ନି ପାରିଲୁ ଚିହ୍ନି। ଗର୍ଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଥିରି ପାନି ରେ, ଏ ଦିନେ ନେଇ ଦେଲୁ ଥିରି ପାନି। ବାବୁରେ, କେଡ଼େ ଦୁଃଖେ ମା ବୁଆ ଜନମ କରିଛନ୍। ଆମର୍ ଘରେ ଯେନ୍ ଆମେ ଯୁଡ଼େ ଭାଇ, ଖାଲି ମତେ ଜନମ କରିଛେ କି ତାହାକେ ବି ଜନମ କରିଛେ? ଦୁହେକୁ ଜନମ କରିଛେ। ଦୁହେକୁ ଜନମ କରିଛେ। ହେଲେ ବାବୁରେ, ମା ଯେତେବେଲେ ଥାଲି ବଢ଼ି ଦଉଥିଲା, ଭାତ ଯେତେବେଲେ ପରସି ଦଉଥିଲା, କି ତୁନ୍ ଟିକେ ଯେତେବେଲେ ଦଉଥିଲା, ମୋର୍ ଭାଇକେ ମନୁ ଅଧିକା ଫୁଟେଇ ଦଉଥିଲା କି ତାନୁ ମତେ ଅଧିକା ଫୁଟେଇ ଦଉଥିଲା? ସବକୁ ସମାନ କରି ଦଉଥିଲା। ଏ ବାବୁ, ତେଣୁକରି ସେ ମାକେ ଆମେ କାଣା ଭାବୁଛୁ? କାଣା ଭାବୁଛୁ? ଓ, ବୁଢ଼ୀକେ ଦେଇଦେବ ତୁନ୍ ଟିକେ। ବୁଢ଼ୀକେ ଦେଇଦେବ ତୁନ୍ ଟିକେ। ବୁଢ଼ୀ ହେଇଗଲା। ତୋର ସାନ କାକା ଘରେ ଦେବେ ଯେ। ତୋର ସାନ କାକା ଘରେ ଫେର୍ ଦେବେ, ଆମେ ଫେର୍ ଦେମା। ଆଜି ଗାଁରେ ଯେନ୍ ପିଟି ଦେଲେ ପେଣ୍ଠି ପଟକ, ସେମାନେ ବି ଭାଗେ ଆନିଛନ୍, ଆମେ ବି ଭାଗେ ଆନିଛୁ। ବାବୁରେ, ହେଲେ ବୁଆ ମା କାଣା ବୋଲି ଭାବିଛୁ? ବୁଢ଼ା ବୁଢ଼ୀ। ବୁଢ଼ା ବୁଢ଼ୀ ବୋଲି ଭାବିଛୁ। ହେଲେ ଏ ବାବୁ, ହେ ବୁଆ ମା ଦିନେ ଗହରି ଯାଉଥିଲେ, ମହକି ଯାଉଥିଲେ। ବାବୁରେ, ଯେତେବେଲେ ସ୍କୁଲ ପଢ଼ି ଯାଉଥିଲୁ, ଏ ପିଲା, ଯେତେବେଲେ ସ୍କୁଲ ପଢ଼ି ଯାଉଥିଲୁ, ସେ ମାର ପଣତ କାନି ଯେତେବେଲେ ଭାତ ଖାଇ ସାରୁ, ନାଇଁ ପୋଛି ହେଲା ତୋର ମନ ଶାନ୍ତି ନାଇଁ ଲାଗୁଥାଇ। ଶାନ୍ତି ନାଇଁ ଲାଗୁଥାଇ। ଇହାଦେ କାଣା ବୋଲୁଛୁ? ମୋର୍ ମା ତ ସବୁବେଳେ ଆଖି ଏନ୍ତା ଏନ୍ତା କରୁଛେ ବୋ, ଚିପରା ଲାଗିଥିବା ବୋଲୁଛୁ। ଆର୍ ଅସ୍କଟ ଲାଗୁଛେ ଆମକୁ। ଅସ୍କଟ ଲାଗୁଛେ। ହେଲେ ବାବୁରେ, ସେ ବୁଆ ମାକେ ଦିନେ ଆମେ ଥିର୍ ପାନି ଦେଇ ନି ପାରଲା, ଯେ ଘରୁ ତଡ଼ି ଦେଇଛୁ। ଯେନ୍ ମା ଆମକୁ 10 ମାସ 10 ଦିନ ଗର୍ଭରେ ଧରିକରି ଜନ୍ମ ଜାତ କଲା, ସେ ମାକେ ଆମେ ସେ ଘରେ ରଖି ନି ପାରୁଛୁ। ବାବୁରେ, ବାରିଆଡ଼େ ତାଲେ କୁଲିହାଟେ ବନେଇକିରି ସେ ଘରେ ଠେଲି ଦେଇଛୁ, ଆର୍ ଭାତ ଖୁରି ନେଇକିରି କୁକୁର ଲେଖାନ୍ ଖସରେଇ ଦଉଛୁ। ଖସରେଇ ଦଉଛୁ। ଆଁ? ହେଲେ ସେ ବୁଆ ମା ଆମକୁ ଦିନେ ହେନ୍ତା କରିଥିଲେ? ନାଇଁ କରି ରେ ବାବୁ। ତେଣୁକରି କାଣା ହେଇଛି? କେଡ଼େ ଦୁଃଖ ମା ବୁଆ ଜନମ କଲେ, ତାହାକୁ ନି ପାରିଲୁ ଚିହ୍ନି ରେ, ଏ ମନ, ତାହାକୁ ନି ପାରିଲୁ ଚିହ୍ନି। କହୁନ ଆଜ୍ଞା। ଆଜ୍ଞା। ଧର ଆଜ୍ଞା। କାଣା ଆଜ୍ଞା? କାଣା? ହଁ, ଆଜ୍ଞା, ଠିକ୍। ଆଜ୍ଞା। ଯେନ୍ ଆଜିକାଲି ପିଲାକର କଥାକେ ନାଇଁ ଗାନା ଗାଇଲ। ଆଜ୍ଞା, ଆଜ୍ଞା। ଆଜ୍ଞା, ଆଜ୍ଞା। ଠିକ୍ ଅଛେ ସାର୍। ସେ ଛତ୍ରିଆ ଆଜ୍ଞାଙ୍କର ସର୍ବଶ୍ରେଷ୍ଠ ଶାନ୍ତିକରଣ ମା ମାହେଶ୍ୱରୀ ମା ସୁରେଶ୍ୱରୀ ମା ଦଶଭୁଜା ମା ମାଣିକେଶ୍ୱରୀ ବଳ ଆନନ୍ଦ କବାର। ହରି ବୋଲ। ବାବୁରେ, ତାଙ୍କ ରୋଗ ଦୁଃଖ ନେଇକି ସୁଖ ପ୍ରଦାନ କର ସେ ମା କରୁଣାମୟୀ ବଳ ଆନନ୍ଦ କବାର। ହରି ବୋଲ। ସେ ଆଜ୍ଞା ଆସିକରି ଫେର ଥରେ ହେକେ ତାକେ ରିଭୋ କରୁନ୍ ବୋଲିଛନ୍। ଏ ବାବୁ, ଆରେ କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି ରେ, ମନ ତାହାକୁ ନି ପାରଲୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଥିରି ପାନି ରେ, ଏ ଦିନେ ନେଇ ଦେଲୁ ଥିରି ପାନି। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି ରେ, ଏ ମନ ତାହାକୁ ନି ପାରଲୁ ଚିହ୍ନି। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ନେଇ ଦେଲୁ ଥିରି ପାନି ରେ, ଏ ଦିନେ ନେଇ ଦେଲୁ ଥିରି ପାନି। ମାଇଝି କଥାକେ ଗାର୍ ନେଇ କାଟୁ, ମାଇଝି କଥାକେ ଗାର୍ ନେଇ କାଟୁ, ଗାର୍ ନେଇ କାଟୁ, ଗାର୍ ନେଇ କାଟୁ। ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ତୋର ମାଇଝିର ବୁଲେ ପଡ଼ିକିରି। ବାବୁରେ ଗଣେଶର, ତୁଇ ତୋର ବୁଆ ମାକେ ହେନ୍ତା ନି କରବାର ତ। ତୁଇ ମୋର ଆଗେ ଅଛେ କି ପଛେ ଅଛେ ଯେ ହେନ୍ତା କରମି? ତେଣୁକରି ବାବୁରେ କାଣା ହେଇଛି? ହଁ, ହଁ। ଆରେ ମୋର ମା ବୁଆର ଏକଇର ବୋଲା ବିଶିକେଶନ ମୁଇଁ। ଏକଲା ନ ତୁଇ? ଏକଲା ନ। ଆର୍ କାର୍ତ୍ତିକେଶ୍ୱର କାହିଁ ଗଲେ? କାର୍ତ୍ତିକେଶ୍ୱର ସେ ମୟୂର ବାହନରେ ଉଡ଼ି ଉଡ଼ି ପଲେଇ ଗଲା। ହେନ୍ତା ହେଇଛି, ବାବୁରେ। ହଁ। କେଡ଼େ ଦୁଃଖେ ମା ବୁଆ ଜନମ କଲେ, ତାହାକୁ ନି ପାରଲୁ ଚିହ୍ନି। ହଁ। ଆର୍ ଗରଭଧାରୀ ମାକେ ଘରୁ ତଡ଼ି ଦେଲୁ, ଦିନେ ନେଇ ଦେଇ ପାରଲୁ ଥିର୍ ପାନି। ହଁ, ହଁ। ଏ ବାବୁ, ତେଣୁକରି କାଣା ହେଇଛି ଜାଣିଛୁ? କାଣା ହେଇଛି? ହେଲେ ମାଇଝିର କଥାକେ ଗାର୍ ନେଇ କାଟୁ। ମାଇଝିର କଥାକେ ଗାର୍ ନେଇ କାଟୁ, ଗାର୍ ନେଇ କାଟୁ, ଗାର୍ ନେଇ କାଟୁ। ବାବୁରେ, ଆଜି ହଉଛେ ରାମନବମୀ। ରାମନବମୀ ଯେତେବେଲେ ପଡ଼ିଛେ, ନାମ ଧରା ହେଇଛେ ଗାଁରେ। ଆଗୋ ବାବୁର ବା, ସବକର ମାଇଝି ମାନେ ଦେଖାବ ଯ, କାହାର କନିଆ 15,000 ଦେଇ ଘିନିଛେ, କାହାର କନିଆ ଯେ 18,000 ଦେଇ ଘିନିଛେ, କିଏ କିଏ ଶସ୍ତା ସୁନ୍ଦର ବି ଘିନିଛନ୍। ଆର୍ ତମେ ଏତେ ଏତେ ଟଙ୍କା କମଉଛ, ମତେ ଶାଢ଼ୀ ଖଣ୍ଡେ ନି ଘିନି ଦିଅ। ମୋର ମାଝି କେଭେ ନି କହେ ମତେ। ତତେ ନି କହବାର୍? ଏ ବାବୁ, ଯେତେବେଲେ ତୋର ମାଇଝି କହୁଛେ କାଁ କରୁଛୁ ତୁଇ? ଯାଇକରି ଏ ବାବୁ, ଆମର ବିନକାକେ ଯାଉଛୁ, ଆର୍ ବଡ଼ ସୋରୁମ ଯେନ୍ଟା ଶାଢ଼ୀ ସରୋବର, ସେନକେ ପଶି ଯାଇକରି, ଆଜ୍ଞା, ଶାଢ଼ୀ ଖଣ୍ଡେ ଦେଖ ତମର ମାଇଝି ଲାଗି। ମୋର ମାଇଝିକେ ଦେଖ, ଆର୍ ହେନ୍ତା ଶାଢ଼ୀ ଗୁଟେ ଦେଖ ବୋଲୁଛୁ। ଦେଖେଇ ଦେଲା, ତୋର ମାଇଝି ଏକବାରେ ଚକଚକ ହେଇଯାଉଛି। ସେ ଦେଖାବା କେନ୍ତା, ହେନ୍ତାଟା ଦେଖାବା ନି କାଁ? ଭଲଟା ଦେଖାବା ନି କାଁ? ଦେଖାବା ନା। ତେଣୁକରି ବାବୁରେ, ଯେତେବେଲେ 25,000 ଟଙ୍କା ଶାଢ଼ୀଟେ ଧରୁଛେ, ହେ ପକେଟକେ ଟାମଡ଼ି ହଉଛୁ, ପଇସା କେନ୍ ଅଛେ ବୋଲିକରି। ଆଁ? ଲାଷ୍ଟକେ ମୋବାଇଲ ଗହଣା କରବୁ ଆରେ। ଲାଷ୍ଟ ଫୋନ ଦେଇକରି ଆଉଛୁ ସେନୁ। ଫେର ବି ମାଝିକେ ଘିନିଦେଲେ ଯେ ଚଲି। ବାବୁରେ, ହେଲେ ଦିନେ ଚିନ୍ତା କରିଛୁ, ମୋର ବୁଆ ଯେନ୍ ପିନ୍ଧିଥିଲା ଚପଲ, ରସି ଖଣ୍ଡେ ଗଣ୍ଠେଇକରି ମାରୁଛି ମା। ଆର୍ ମୋର ବୁଆ ଲାଗି 100 ଟଙ୍କା ଦେଇକି ଚପଲ ଶାଢ଼ୀ ଘିନିଛି, ଭାବିଛୁ? ଇଆଡ଼େ 25,000 ଗଲାନ। କେଭେ ଚିନ୍ତା ନାଇଁ କରୁ। ତେଣୁକରି ବାବୁରେ, ହେଲେ ମାଇଝିର କଥାକେ ଗାଁରେ ନେଇ କାଟୁ। ମାଇଝିର କଥାକେ ଗାଁରେ ନେଇ କାଟୁ, ଗାଁରେ ନେଇ କାଟୁ, ଗାଁରେ ନେଇ କାଟୁ। ଶାଢ଼ୀ ଘିନି ଦେସୁ ବାରି ବାରି, ଏ ଘିନି ଦେସୁ ବାରି ବାରି, ଶାଢ଼ୀ ଘିନି ଦେସୁ ବାରି ବାରି ରେ ମନା, ଏ ମନା, ରେ ମନା, ଦେଲୁ ପାସୋରି। ଦେଖୁ ଦେଖୁ ଦିନ ଯିବା ସରି, ଦେଖୁ ଦେଖୁ ଦିନ ଯିବା ସରି ରେ ସବୁ, ଏ ସବୁ, ରେ ସବୁ ଦେଲୁ ପାସୋରି। ବାବୁରେ, ଇ କୁଟୁମ ଜଞ୍ଜାଲଟା ଆମକୁ ଘାଣ୍ଟି ଦଉଛି, ଇ କୁଟୁମ ଜଞ୍ଜାଲଟା ଆମକୁ ଖାଇ ଦଉଛି। ଏ ବାବୁ, ଯେତେବେଲେ ନୂଆ ନୂଆ ବିହା ହେଇଥିବୁ, ତୋର ମା ଝି ତତେ କେତେ ଲୋଭ କରୁଥିବା। ହେଲେ ଛୁଆ ପିଲା ହେଇଗଲା ପରେ ତତେ ସେନୁ କେତେ ଭଲ ପାଏସି ଜାଣିଛୁ? ସେନୁ ଟିକେ କମିଯିବା। ଗୁଟେ ଛୁଆ ହେଲେ ଗୁଟେ ତାର ପରସେଣ୍ଟ କମିଯିବା। ବାବୁରେ, 50% କମିଯିବା। ଆର୍ ଗୁଟେ ଛୁଆ ହେଲା ବେଲକେ, ଆଗୋ ବାବୁ ନେ ଇଟା ନେଇନ, ବାବୁ ନେ ସେଟା ନେଇନ, ଇଟା ତତେ କହବା ଖାଲି। ହେଟା କହବାକେ ତ ପଡବା ଏକା। ହେଲେ ଏତେ ଦୁଃଖ କଷ୍ଟ କରିକି ତୁଇ ପୋଷିଥିବୁ, ପାଲିଥିବୁ, ତୁଇ କାଣା ପାଇଲୁ? କେନେ? ତୋର ଛୁଆ ପିଲାକେ ଯେନ୍ ପୋଷିଛୁ, ପାଲିଛୁ, କାଣା ପାଇବୁ ତୁଇ? ସବୁ ବୁଢା ବୁଢୀ ବେଲେ ପୋଷବେ ନା। ବୁଢା ବୁଢୀ ବେଲେ ପୋଷବା। ଏ ବାବୁ, ତେଣୁକରି ଆଜିକାଲି ଯୁଗରେ କାଣା ହେଇଛି ବାବୁରେ? ଆରେ କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନ, ଝୁମୁରା ନି ଲାଗେ ତତେ ରେ, ଏ ମୂଢ଼ ଝୁମୁରା ନି ଲାଗେ ତତେ। କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନ, ଝୁମୁରା ନି ଲାଗେ ତତେ ରେ, ଏ ମୂଢ଼ ଝୁମୁରା ନି ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକି ଧାର ଦିନା କେତେ ରେ, ଏ ମନ ଟାକି ଧାର ଦିନା କେତେ। ବାବୁରେ, କୁଟୁମର ଜଞ୍ଜାଲେ ତୁଇ ଯେନ୍ ଘାଣ୍ଟି ହେଉଛୁ, ତୁଇ ଯେନ୍ ସାନି ହେଉଛୁ, ତତେ ବି ତୋର ପୁଅ ଝି ଦିନେ ହେନ୍ତା କରବେ। କାଁ କରବେ ଜାଣିଛୁ? ତୁଇ ଯେଡ଼େ ବଡ଼ ଘରଟେ ବନେଇଥିଲେ କାଁ କରବୁ? ଝାଲ ପୋଛି ପୋଛି କମାନି କରି କରି 50 ଏକର ଜମି ରଖିଥିଲେ କାଁ କରବୁ? ଯେତେବେଲେ ବୃଦ୍ଧ ହେଇଯିବୁ, ଏ ବା, ସେ ଖେତକେ ଯିବୁ ତ ବସେ ଅମକା ପରେ ଆମର ପାନ୍ କାଟି ଦେଇଛେ ବଏଲେ। ତୁଇ ଯାବ, ମୁଇଁ ନି। ହେନ୍ତା ବଏଲେ କାଁ ବଲବୁ ଜାଣିଛୁ? ଆଗୋ ମୁଇଁ ଜୁତା ଲଗାଲି ନ, ଏଟା ବାହାରିଥିଲି ଅଫିସକେ। କେନକେ ଫେର୍ ଯିମି? ର, ର, ସେ ସାହୁକେ କହି ଦଉଛେ ମୁଇଁ, ସେ ମଙ୍ଗଲୁକେ କହିଦେମି ଯିବା କାଁ। ହେଲେ ବାବୁରେ, ତୋର ବୁଆ ଯେତେବେଲେ 50 ଏକର ଜମିନ ଚାଷ କରୁଥିଲା ହଲ୍ ନଙ୍ଗଲ ଧରିକିରି, ହେତେବେଲେ ହେନ୍ତା ଭାବିଥିଲା? ଆର୍ ହେନ୍ତା ଭାବିଥିଲା ଆଜି ପାଞ୍ଚ ବିଲ୍ଡିଂ ଘରେ ତୁଇ ରହିଥିତୁ? ରହିଥିତୁ? ତୁଇ ବୁଲେଟ ଗାଡ଼ି ଚଢ଼ିକିରି ବୁଲିଥିତୁ? ବୁଲିଥିତୁ? ଏ ବାବୁ, ତୁଇ ବି ତୋର ବୁଆ ଲେଖେନ୍ ପରର ଖାଲି ଯାଇକି ମୂଲିଆ ଖଟିଥିତୁ। ବେଶ, ବେଶ। ହେଲେ ବାବୁରେ, ତୋର ବୁଆ ଯେତେବେଲେ ତତେ ତୋର ଭବିଷ୍ୟତକେ ଦେଖଉଥିଲା, ତାର ଜୀବନକେ ନଷ୍ଟ କରିଛି, ସେ ଯଦି ବୁଲିମି ବୋଲିଥିତା, ବୁଲି ପାରିଥିତା କି ନି ପାରିଥିତା? ଆରାମ ସେ। ବୁଲିଥିତା, ହଁ। ଚାର ଚକିଆ ଧରିକି ବୁଲିମି ବୋଲିଥିଲେ ବୁଲିଥିତା। ହଁ। ମଦ ପିଇମି ବୋଲେ ପିଇଥିତା କେତନି କେତେ। ହଁ। ହେଲେ କାଣା ହେଇଛେ? ମୋର ଇଚ୍ଛା। କୁଟୁମର ଜଞ୍ଜାଲେ ସେ ଘାଣ୍ଟି ହଉଛେ। କାଲକେ ମୋର ପିଲା ଛୁଆ ମତେ ଦେଖବେ ଗା ବୋଲିକରି। ହେଲେ କେନ୍ ପିଲା କାହାକେ ଦେଖୁଛି? ଦେଖୁଛି। କେନ୍ ଛୁଆ କାହାକେ ପଚରୁଛି? ହଁ, ଏ ବାବୁ। ବାବୁରେ। ଯିଏ ପଚରାବାର କଥା ପଚରାବା। ଯେତେବେଲେ ଟୋକେଲ ବିହା କରବୁ, ହଁ, ତୁଇ ଥରେକେ ଝଲା ହେଇଯିବୁ, ଠିକ କଥା। ହଁ। ହେଲେ ଯେତେବେଲେ ଆଠ ମଙ୍ଗଲାକେ ଆଇବା, ଆଗୋ ବାପା, ମୋର୍ ଶାଶ ବୋଲୁଥିଲା କି ସେ ଗ୍ରାଇଣ୍ଡର ଯେନ୍ ଦେଇଛ, ଆରେ ମା, ତୁଇ ନି ଥିଲେ ଘରେ ମୁଇଁ କେନ୍ତା କରି ହେନେ ବାଟମି ମସଲା? ହଁ, ହଁ। ରାନ୍ଧମି ତୁନ୍। ହଁ। ଏ ସିଲ୍ ଗୁଟେ ପରେ ଦେବ। ଦେବ। ଏଟା ନାଇଁ ଦେଲେ ମୋର୍ ଶାଶ ନି ଡୁଆବୁ ବୋଲୁଛେ। ହଁ, ମୋର୍ ଶାଶ କହିଛେ, ହେ ଗ୍ରାଇଣ୍ଡରକେ ଡରସି ପରେ ହେନେ ହାତେ ଧରବାର୍ ଲାଗି ବୋଲେ। ବାବୁରେ, ତେଣୁକରି ଇ ସଂସାର ସବୁ ଗୁଟେ ଗୁଟେ ମାୟା। ନିଜର ଝି ହଉଛେ ମାୟା, ନିଜର ପୁଅ ହଉଛେ ମାୟା, ନିଜର ମାଇଝି ବି ଗୁଟେ ମାୟା। ହେଥିର୍ ଲାଗି ତ ମୁଇଁ ବିହା ନି ହୁଏ ବୋଇଲି ଗୋ। ନାଇଁ, ଠିକ ଭାବିଛୁ। ତେଣୁକରି କାଣା ହେଇଛେ ଯେ ର ର ରେ ଉପର ବଡ୍ଡା, ତୋର ଦିନ କାଲ ଆଉଛେ। ତଲ ବଡ୍ଡା ଖସୁଛେ ଯେ ଉପର ବଡ୍ଡା ହସୁଛେ। ଉପର ବଡ୍ଡା ହସୁଛେ। ର ର ରେ ଉପର ବଡ୍ଡା, ତୋର ଦିନ କାଲ ଆସୁଛେ ବୋଲେ। ହେଲେ ଉପର ବଡ୍ଡା ଭାବି ନି ପାରବାର ଯେ ମୋର ବି ଏନ୍ତା ଦିନ ଆଏବା। ବାବୁରେ, ସେଟା ସାକ୍ଷ୍ୟ ଲକ୍ଷ୍ୟ କାହାକେ କରାହେଇଛେ? ହଁ, ହଁ। ନିଜର ପୁଅ ଝିକେ। ହଁ, ହଁ। ନିଜର ପୁଅ ଝିକେ ସେଟା ସାକ୍ଷ୍ୟ ଲକ୍ଷ୍ୟ କରାଯାଇଛି। ବେଶ, ବେଶ। ଯେ ବାବୁରେ, ମତେ ଯଦି ଗୁଲଗୁଲା କରବ, ମତେ ଯଦି ପରର ବୋଲି ଭାବବ, କାଲକେ ତମର ବି ଦିନ ଆଏବା, ତମର ପିଲା ଛୁଆ ହେନ୍ତା କରବେ। ହେନ୍ତା କରବେ ବୋଲେ। ଏ ବାବୁ, ଯେତେବେଲେ ନାତିଟିକେ ନାତିନୀଟେ ହେଇଯାଏସି ଘରେ, ଖେଲାବାର ଲାଗି ସବକେ ଔଷଧ ଲାଗସି। ହଁ, ହଁ। ହେଲେ ହେ ନାତି ନାତିନୀ ଦିନେ ସୁଝାବେ ହେ ତୋର ପୁଅ କି। ହଁ। ତେଣୁକରି କାଁ ହେଇଛି? ଏ ବାବୁ, ଆରେ କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନା, ଝୁମୁରା ନାଇଁ ଲାଗେ ତତେ ରେ, ଏ ବୁଢ଼ା ଝୁମୁରା ନାଇଁ ଲାଗେ ତତେ। କୁଟୁମର ଜଞ୍ଜାଲେ ଘାଣ୍ଟି ହେଉଛୁ ନା, ଝୁମୁରା ନାଇଁ ଲାଗେ ତତେ ରେ, ଏ ବୁଢ଼ା ଝୁମୁରା ନାଇଁ ଲାଗେ ତତେ। ତୋର ପୁଅ ଝି ତତେ ହେନ୍ତା କରବେ, ଟାକି ଧାର ଦିନା କେତେ ରେ, ଏ ମନ ଟାକି ଧାର ଦିନା କେତେ। ବିପିନ ବୋଲୁଛେ ହେତା ଭୂତ ଦିନେ, ବୋଲୁଛେ ବିପିନ ହେତା ଭୂତ ଦିନେ, ହେତା ଭୂତ ଦିନେ, ହେତା ଭୂତ ଦିନେ। ସେ ଆମର ଗୁରୁ ବିପିନ ଜାଲ ବୋଇଲେ, ଆରେ ବୋଲୁଛେ ବିପିନ ହେତା ଭୂତ ଦିନେ, ହେତା ଭୂତ ଦିନେ, ହେତା ଭୂତ ଦିନେ। କେନ୍ ସମୟରେ ହେତାବୁ? ତତେ ଜହମ ନେବା ପିଟି ମାରି, ଏ ତତେ ଜହମ ନେବା ପିଟି ମାରି ରେ ମନା, ଏ ମନା, ରେ ମନା, ଦେଲୁ ପାଶୋରି। ଦିନେ ନି ପାରୁଛୁ ନାମ ଧରି, ଦିନେ ନି ପାରୁଛୁ ନାମ ଧରି ରେ ମନା, ଏ ମନା, ରେ ମନା, ଦେଲୁ ପାଶୋରି। ଧୀରେ ଆମର ଗନ୍ତପଥରେ ଆଗେଇ ଯିବାକେ ପଡ଼ବା। ଏ ବାବୁ, ହେଲେ ସମାଜକେ ଯେନ୍ ବାର୍ତ୍ତାଟେ ଦେଇଛୁଁ, ମାନବେ ଶୁନବେ ବଏଲେ ସମସ୍ତେ ଗୁଟେ ଭଲ୍ ମନିଷ ହେଇପାରବେ ରେ ବାବୁ। ତେଣୁକରି ଆମେ ଧୀରେ ଧୀରେ ଆଗକେ ଯିମା, କେନ୍ତା ବତରେଇ ଯିମା। ହେ ମୁଇଁ ତ ଗୋପପୁରର କଳା ଚାନ୍ଦ, ମୁଇଁ ସେ ଗୋପପୁରର କଳା ଚାନ୍ଦ, ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆରେ ଗୋବିନ୍ଦ, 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 ପଦୁଂ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ମନ ମୋ ରହୁ ନିରନ୍ତରେ। ମନ ମୋ ନିରନ୍ତରେ ରହୁ। ହା କୃଷ୍ଣ ବୋଲି ଜିଭ ଯାଉ। ହେଲେ ଏ ବାବୁ, ସେ କୃଷ୍ଣ ନାମ କି ରାମ ନାମ ଟିକେ ଭଜବାକେ ପଡ଼ବା। ହେଲେ କାଣା ହେଇଛି? ଆରେ ଗୋବିନ୍ଦ, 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 ଏ ତିନଟା ଗୋବିନ୍ଦ ନାମକେ କିଏ ଦେଇଛନ୍? କେନ୍ କେନ୍ ପରିସ୍ଥିତିରେ ଦେଇଛନ୍? ଆରେ ଭାଗବତର ପୁରା ମୁରାଟରେ ଲେଖା ଅଛେ। ଏ ବାବୁ, ସେ କଥା ଟିକେ ସଜ୍ଜନ ମାନଙ୍କୁ, ସନ୍ଥ ଜନ ମାନଙ୍କୁ, ସେ ଆଜ୍ଞା ମାନଙ୍କୁ ଟିକେ ବୁଝାବେ ପଡ଼ବା। ମୁଇଁ ତ ଗୋପପୁରର କଳା ଚାନ୍ଦ, ମୁଇଁ ସେ ଗୋପପୁରର କଳା ଚାନ୍ଦ। ଏ ବାବୁ, ମୋର ନାମ ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଆରେ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ପଦୁ ଗଳୁଛି ମକରନ୍ଦ। ସେ ଗୋବିନ୍ଦ ନାମକେ କିଏ ଦେଇଛନ୍, ଟିକେ ବୁଝାବେ ପଡ଼ବା। ମୁଇଁ ତ ଗୋପପୁରର କଳା ଚାନ୍ଦ, ମୁଇଁ ତ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ସେ ଗୋପପୁରର କଳା ଚାନ୍ଦ, ମୁଇଁ ସେ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ଗୋବିନ୍ଦ ନାମକୁ ଗୋ ମାତା ଆଜି ଦେଲି, ଗୋବିନ୍ଦ ନାମକୁ ଗୋ ମାତା ଆଜି ଦେଲି। ବାବୁରେ, ଯେ କାଳେ ଇନ୍ଦ୍ର କରିଲା ବିବାଦ, ଯେ କାଳେ ଇନ୍ଦ୍ର କରିଲା ବିବାଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ମୁଇଁ ସେ ଗୋପପୁରର କଳା ଚାନ୍ଦ, ମୁଇଁ ସେ ଗୋପପୁରର କଳା ଚାନ୍ଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, ପ୍ରଥମ ଗୋବିନ୍ଦ ନାମକେ କିଏ ଦେଲେ? ଗୋମାତା ଦେଇଥିଲେ। ତେଣୁକରି ତୃତୀୟ ଗୋବିନ୍ଦ କେନ୍ତା କରି ହେଇଛେ? ଏ ବାବୁ, ଆଗୋ ଇନ୍ଦ୍ର ପାଞ୍ଚିଥିଲା ଗୋପକୁ ନାଶିବି, ତକ୍ଷଣୀ ଟେକିଲି ଗିରି। ଇନ୍ଦ୍ର ପାଞ୍ଚିଥିଲା ଗୋପକୁ ନାଶିବି ରେ, ତକ୍ଷଣୀ ଟେକିଲି ଗିରି। ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରି ରେ, ରଖିଲି ଗୋପର ଶିରୀ। ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା, ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା। ବାବୁରେ, ଦିନେ କୃଷ୍ଣ ଏବଂ ଇନ୍ଦ୍ରଙ୍କର ଭିତରେ କଳି ଗଣ୍ଡଗୋଳ ହେଲା। ବିବାଦ ଚାଲଲା। ବିବାଦ ଚାଲଲା। ହଁ। ଯେ କୃଷ୍ଣଙ୍କୁ ଇନ୍ଦ୍ର କହିଥିଲେ, ତୋର ଗୋପପୁରକେ ହୁଲେଇ ଦେମି, ଭସେଇ ଦେମି, ମୋର ନାଁ ହଉଛି ଇନ୍ଦ୍ର। ମତେ ନେଇ ଚିହ୍ନି ତୁଇ ବଇଲି। ହଁ, ହଁ। ତେଣୁକରି ବାବୁରେ, କଥାରେ ଅଛି ଯେ ଗର୍ବ ଗଞ୍ଜନ ନରହରି। ଗର୍ବ ନ ସହନ୍ତି କାହାରି। ଆରେ ଗର୍ବ ଗଞ୍ଜନ ନରହରି। ଗର୍ବ ନ ସହନ୍ତି କାହାରି। ଭଗବାନ କେବେ କାହାର ଗର୍ବ ନେଇ ସହନ୍। ହଁ, ହଁ, ହଁ। ଏ ବାବୁ, ତେଣୁକରି କାଣା ହେଇଛି? ହଁ, ହଁ। ଇନ୍ଦ୍ର ପାଞ୍ଚିଥିଲେ ଗୋପକୁ ନାଶିବି, ତକ୍ଷଣୀ ଟେକିଲି ଗିରି। ଅଙ୍ଗୁଳିରେ ଗିରି ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରି ରଖିଲି ଗୋପର ରଖିଲି ଗୋପର ଶିରୀ। ହଁ। ଯେତେବେଳେ ଗୋପପୁରକୁ ରକ୍ଷା କଲି, ହଁ। ଏ ବାବୁ, ଇନ୍ଦ୍ର ନିଜେ ଡରିକରି ଗୋବିନ୍ଦ ନାମ ଦେଲି। ହାର ମାନିଗଲେ। ହାର ମାନିଗଲି। ହଁ। ତେଣୁକରି କାଁ ହେଇଛି? ବୋଇଲେ। ଇଟା ପ୍ରଶ୍ନ କଲା ବୋଲିକି ନାଇଁ କହେବେ ଆଜ୍ଞା। ଆମର୍ ସନାତନ ଆଜ୍ଞାଙ୍କର ମୁଇଁ କହିଦେଲି। ଭାରଦା ପକ୍ଷୀକୁ ଘଣ୍ଟ ଘୋଡ଼େଇକରି ଭଗବାନ ରଖିଲେ। ସେ ଭାରଦା ପକ୍ଷୀ ମାନେ କିଏ କିଏ ଆର୍ କାଁଥି ଲାଗି ସେମାନେ ରହେଲେ ଯେ, ଇ କଥା ଲାଗି ମୁଇଁ କ୍ୱେଶ୍ଚନ କରିଥିଲି, ଆଜ୍ଞା ନାଇଁ କହିଲେ, ଆପଣ ଟିକେ କହେବେ ବୋଲିକରି ମୁଇଁ ଅନୁରୋଧ କରୁଛେଁ। ବାବୁରେ, ମହାଭାରତ ଯୁଦ୍ଧର କଥାଟି ଇଟା। ହଁ, ହଁ, ହଁ। ସେ ଆଜ୍ଞା ପଚରେଇଛନ୍। ହଁ। ହେଲେ କାଣା ହେଇଛେ? କାଣା ହେଇଛେ? ମହାଭାରତରେ ଭାରତିଆ ପକ୍ଷୀ, ହଁ, ନନ୍ଦିଘୋଷ ରଥରେ ବସିଥିଲେ। ବସିଥିଲେ। କାହିଁ ଲାଗି ବସିଥିଲେ? କାହିଁ ଲାଗି? ମହାଭାରତ ଯୁଦ୍ଧ ଦେଖିମି ବୋଲିକିରି। ହଁ, ହଁ, ହଁ। ସେ ଭଗବାନଙ୍କର ଗୋଟେ ଭକ୍ତ। ହଁ, ହଁ। ଏ ବାବୁ, ହଁ। ସେ ବି ଦିନେ ତପ କରିଥିଲେ, ଜପ କରିଥିଲେ, ହଁ। ସେ ମହାଭାରତ ଯୁଦ୍ଧ ଦେଖବାର୍ ଲାଗି। ହଁ, ହଁ। ହେଲେ କାଣା ହେଇଛେ? କାଣା ହେଇଛେ? ଯେତେବେଳେ ଭୀଷ୍ମ ଏବଂ ଅର୍ଜୁନଙ୍କର ସମର ଚାଲିଛେ, ହଁ, ହଁ। ଯୁଦ୍ଧ ଚାଲିଛେ, ହଁ। ସେ ସମୟରେ ଆଜ୍ଞା କାଣା ହେଇଛେ? ହଁ, ହଁ। ଏ ବାବୁ, ହଁ। ଭୀଷ୍ମଙ୍କର ଆଦ୍ରାବଳୀ ଶର। ଆଦ୍ରାବଳୀ ଶର। ଆଦ୍ରାବଳୀ ହଉଛି କାହାର ଶର? ହଁ। ଭୀଷ୍ମଙ୍କର ରେ ବାବୁ। ହଁ, ହଁ, ହଁ। ସେ ଭୀଷ୍ମଙ୍କର ଆଦ୍ରାବଳୀ ଶର କେନ୍ ବାଜିଲା ଜାଣିଛୁ କି ନି? ପକ୍ଷୀର ଘର ଭାଗବତରେ। ଯେତେବେଳେ ମହାଭାରତ ଯୁଦ୍ଧ ଦେଖିମି ବୋଲିକିରି, ହଁ, ଆକାଶ ମାର୍ଗରେ, ଗଗନ ମାର୍ଗରେ ବୁଲୁଛେ, ସେ ସମୟରେ କାଣା ହେଇଛେ? ହଁ। ଭୀଷ୍ମ ଏବଂ ଅର୍ଜୁନଙ୍କର ପ୍ରଥମେ ଶର ସନ୍ଧାନ ହେଇଛେ। ହଁ, ହଁ, ହଁ। ଦୁହି ଲୋକର ଯୁଦ୍ଧ ଚାଲିଛି। ବେଶ, ବେଶ। ଯେତେବେଳେ ଯୁଦ୍ଧ ଚାଲିଛେ, ସେ ସମୟରେ କାଣା ହେଇଛେ? ପକ୍ଷୀ ଘର ଭାଗବତରେ ଯାଇକିରି ବାଜିଛି ରେ ବାବୁ। ବେଶ, ବେଶ। ସେନେ ସେ ବୋଲିଛନ୍, ସେ ଭରତିଆ ପକ୍ଷୀ, ସେ ଖାଲି ଭରତିଆ ପକ୍ଷୀ ନାଇଁ, ତାଙ୍କର ଗୋତ୍ର ହଉଛେ ଭଦ୍ର ଗୋତ୍ରୀ ଜାଣ ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା, ଭାରତ ସଂଗ୍ରାମ ଦେଖିବି ବୋଲି ନା। ଏ ବାବୁ, ଗଗନ ମାର୍ଗେ ଉଡ଼ିଲା। ତେଣୁକରି କାଁ ହେଇଛି? ଆଗୁ ଭରତିଆ ପକ୍ଷୀ, ଏ ବାବୁ, ସେ ଭରତିଆ ପକ୍ଷୀକେ କେନ୍ତିକରି ଘଣ୍ଟ ଘୋଡ଼େଇକି ରଖିଥିଲେ? ଭରତିଆ ପକ୍ଷୀକେ ଘଣ୍ଟ ନାଇଁ ଘୋଡ଼େଇ, ଭରତିଆ ପକ୍ଷୀର ଗର୍ଭରେ ଚାରଟା ଅଣ୍ଡା ଥିଲା, ସେ ଅଣ୍ଡାକୁ ଘଣ୍ଟ ଘୋଡ଼େଇକି ରଖିଥିଲେ। ଆର୍ ସେ ଘଣ୍ଟଟା ହଉଛେ କାହାର? ଏ ବାବୁ, ଶତ ମକର ବୋଲି ଗୁଟେ ହସ୍ତୀ ଥିଲା। ବାବୁରେ, ଅର୍ଜୁନଙ୍କର ହାବଡ଼ା ସ୍ୱରରେ ତାର ପ୍ରାଣ ଚାଲିଗଲା। ତେଣୁ ସେ ତାର ଗଳାରୁ ଘଣ୍ଟିଟା ଛିଡ଼ିକରି, ଏ ବାବୁ, ସେଟା ତ ଭଗବାନଙ୍କର ଲୀଳା, ଭଗବାନଙ୍କର ମାୟା, ଯାଇକରି ବାବୁ, ସେ ଅଣ୍ଡା ଚାରିଟା ଘୋଡ଼େଇକି ରଖିଥିଲା। ଘୋଡ଼େଇକି ରଖିଥିଲା। ଯେତେବେଳେ ତାର ପକ୍ଷୀର ପ୍ରାଣ ଛାଡ଼ି ଯାଉଥିଲା, ହେ ପ୍ରଭୁ ନାରାୟଣ, ମତେ ରକ୍ଷା କର ପ୍ରଭୁ, ରକ୍ଷା କର। ମୁଇଁ ସିନେ ଜଗତକେ ଦେଖିଛେଁ। ଏ ବାବୁ, ଇ ମୋର୍ ଚାରଟା ଯେନ୍ ଅଣ୍ଡା ଅଛେ, ଇ ମାନେ ଦେଖି ପାରବେ କାଏଁ? ଇଟା ଘଣ୍ଟ ଘୋଡ଼ିକି ରଖ ପ୍ରଭୁ। ଏ ବାବୁ, ଘଣ୍ଟ ଘୋଡ଼ିକି ରଖ ଯେ ଏମାନେ ସାରା ସୃଷ୍ଟିକେ ଦେଖି ପାରବେ। ଆର୍ ଏମାନେ ସାରା ସୃଷ୍ଟିକେ ଦେଖିକରି ମୋର୍ ବଂଶକେ ପୁଷ୍ଟିପାତ କରବେ ବୋଲିଥିଲେ। ବେଶ, ବେଶ। ବାବୁରେ, ବଂଶ ବୃଦ୍ଧି କରବେ ବୋଲିଥିଲେ। ହଁ, ହଁ। ତେଣୁକରି ସେ ଅଣ୍ଡା ଚାରଟା ଯେନ୍ ଥିଲା, ସେ ନାଁ ଆଜ୍ଞା ମାନେ ପଚରଉଛନ୍। ହଁ, ହଁ। ହେଲେ ସେ ଅଣ୍ଡା ଚାରଟାକର ନାଁ ତ ଆମେ ଜାନି ନାଇଁ। ହଁ। ଯେତ୍କି ଜାନିଛୁ କହି ଦେଇ ପାରଲା। ହଁ। ଯଦି ଭୁଲ ଥିବା କିଛି କ୍ଷମା କରବେ। ହେଲେ ବାବୁରେ, ଆମେ ଧୀରେ ଧୀରେ ଆଗକେ ବଢ଼ାମା, ଏଟା ସିଓର ବୁଝାମା। ବେଶ, ବେଶ। ଯେନ୍ତି ହେଲେ ବୁଝାମା, ଏଟାକେ ଆମର କୁଞ୍ଜ ଘରେ ବୁଝାମା। ହଁ। ବାଧ୍ୟ ବୁଝାମା, ଆମେ କଥା ଦେଇଛୁ ମାନେ ବୁଝାମା। ହଁ। ତେଣୁକରି କାଣା ହେଇଛି? ଇନ୍ଦ୍ର ପାଞ୍ଚି ଥିଲେ ଗୋପକୁ ନାଶିବି ତକ୍ଷଣେ ଟେକିଲି ଗିରି। ଏ ବାବୁ, ଅଙ୍ଗୁଳିରେ ଗିରି ଗୋବର୍ଦ୍ଧନ ଧରି ରଖିଲି ଗୋପର ଶିରି। ଆଗୋ ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା, ଦ୍ୱିତୀୟ ଗୋବିନ୍ଦ ଏପରି ହୋଇଲା। ଇଟା ବୁଝ ଜ୍ଞାନୀ କୋବିଦ, ଇଟା ବୁଝ ଜ୍ଞାନୀ କୋବିଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। ବାବୁରେ, ତାରପରେ ଦ୍ୱିତୀୟ ଗୋବିନ୍ଦ ଗଲା, ତୃତୀୟ ଗୋବିନ୍ଦ କେନ୍ତା କରି ହେଲା? ଆଗୋ ଆଦି ମାତା ଦେଖ ଗୋମାତା ରୂପରେ ଜନ୍ମିଲି ଗୋପପୁରେ। ଆଦି ମାତା ଯେତେବେଲେ ଗୋମାତା ରୂପରେ ଗୋପପୁରେ ଜନ୍ମ ନେଲେ, ମୁଇଁ ଗୋମାତା ରୂପରେ, ଏ ବାବୁ, ସେ ଗୋମାତା ରୂପରେ ଯେତେବେଳେ ଜନ୍ମ ନେଲେ, ମୁଇଁ ଗୋପାଳ କୁଳରେ ଜନ୍ମ ନେଲି। ଆର୍ ସେ ଗୋମାତାଙ୍କର ସେବା କରିଥିଲି। ତେଣୁକରି କାଣା ହେଇଛି? ଆଗୋ ଆଦି ମାତା ଦେଖ ଗୋମାତା ରୂପରେ ଜନ୍ମିଲି ଗୋପପୁରେ। ସେ ଗୋମାତା ସେବି ମୁଇଁ ଦିନ କାଟିଲି ରେ, ଜନ୍ମି ଗୋପାଳ କୁଳରେ। ତୃତୀୟ ଗୋବିନ୍ଦ ଏପରି ହୋଇଲା, ତୃତୀୟ ଗୋବିନ୍ଦ ଏପରି ହୋଇଲା। ବାବୁରେ, ଇଟା ବୁଝ ଜ୍ଞାନୀ କୋବିଦ, ମୂର୍ଖ ବିପିନ ଯୋଡ଼ିଛି ପଦ। ଇଟା ବୁଝ ଜ୍ଞାନୀ କୋବିଦ, ମୂର୍ଖ ବିପିନ ଯୋଡ଼ିଛି ପଦ। ନାମ ମୋର ଗୋବିନ୍ଦ, ମୋର ନାମ ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ। କାହାକେ ଅପେକ୍ଷା ନାଇଁ କରି, କି ସମୟ କାହାକେ ନାଇଁ ଟାକେ। ତେଣୁକରି ଆମେ ଧୀରେ ଧୀରେ ଆଗକେ ବଢ଼ବାକେ ପଡ଼ବା। କେନ୍ତା ବାତରେ ବଢ଼ମା? ହରି ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ନନ୍ଦର ନନ୍ଦନ ନନ୍ଦ ମନ୍ଦିରେ ଶୋଇଛନ୍ତି ଦିନେ ମାତା କୋଳରେ। ଦେଖୁ ଦେଖୁ ନିଦ୍ରା ଆସେ ନୟନେ, ଦେଖୁ ଦେଖୁ ନିଦ୍ରା ଆସେ ନୟନେ। ଏ ରଧବତୀ ରାଧା ଆସି ସପନେ ଯେ କହିଲା ଠାଠୁ ବାଠୁ। ନିଦ୍ରାରୁ ଉଠିଣା ଦେଖିଲେ ମୋହନ ନାରାୟଣ ନାରାୟଣ ହେ। ନିଦ୍ରାରୁ ଉଠିଣା ଦେଖିଲେ ମୋହନ ନାରାୟଣ ନାରାୟଣ ହେ। ପାଶେ ନାହିଁ ମୋର ଜୀବର ଜୀବନ, ପାଶେ ନାହିଁ ମୋର ପରାଣ ଧନ, ପାଶେ ନାହିଁ ମୋର ପରାଣ ଧନ ନାରାୟଣ ହେ। ବାବୁରେ ଗଣେଶର, ଆଜି ଦେଖ ତ କେନ୍ତା ପତ୍ର ସପନଟେ ଭେଟି ଦେଇଛେ ଯେ ମୋର ମନଟା ଠିକ ନାଇଁ ଲାଗୁଛେ ବାବୁ। ସପନ ଦେଖିଛୁ ଯେ ତୋତେ କେନ୍ତା ଲାଗୁଛେ? ହେ। କେନ୍ତା ଲାଗୁଛେ? କେନ୍ତା ଲାଗୁଛେ? ମତେ ତନା ବନା, ତନା ବନା ଲାଗି ଯାଉଛେ। ଛେଲ ଚରା, ଛେଲ ଚରା ଏନ୍ତା ଲାଗୁଛେ? ହେନ୍ତା କାହିଁ ଲାଗବା? ହଁ। ଛେଲ ଚରା ବାଗି କାହିଁ ଲାଗବା? କେନ୍ତା ଲାଗୁଛେ? ଆବେ ମୁଇଁ ତ ଗଉଡ଼ଟେ। ହଁ। ଏ ବାବୁ, ହଁ। ମୁଇଁ ତ ହଉଛେ ଗୁଟେ ଗାଇ ଚରିଆଟେ। ଓ, ଗା ଚରା ଲେଖାନ୍ ଲାଗୁଛେ। ଗାଇ ଚରା ଲେଖାନ୍ ଲାଗୁଛେ କାଁ ବଲ୍? ହଁ, ହଁ। ମତେ ହେନ୍ତା ନାଇଁ ଲାଗବାର ପିଲା। କେନ୍ତା ଲାଗୁଛେ? ଆଜି ଦେଖ ତ, ହଁ ପିଲା। କେତନି କେତେ ଘାସ ଲାଗିଛେ ବଏଲା। କିଏ? ଚୈତନ। କେନେ? କେନେ? ହଏ। ହେ କଦମ ତଲ ଡେଗି ଦେଲେ ନା ଆରେ ଫାଲେ ଲାଗିଛେ କେତନି କେତେ ଘାସ। ହେ ଯମୁନା ନଦ ଖଣି ତରେ ବଏଲା। ନଦ ଖଣି ତରେ ତରେ। ହଁ। ଏ ଆଠେ ଲେଖାନ୍ ହେଇଛେ ବଏଲା। ହଁ। ଆରେ ଯାଉଁ ଆଜି ଗାଇ ନେମା ଯାଉଁ ଆଜି ବଏଲା। ହଁ, ହଁ। ଗାଇ ନେଇକରି ଯାଇଛୁ ଠିକ। ହଁ, ହଁ। ଆରେ ହେ ବାଟ ତ ଦେଇକରି ଗାଧି ଯାଉଛନ୍ ଛମ ଛମ କରି। କିଏ ସେଟା? କିଏ ସେଟା? ହଁ। ବାବୁରେ, ଆର୍ କାଣା ତତେ କହେମି? ଲାଜେ ନାଇଁ ହେବୁ ତ? କିଏ ଲାଜେ ହେବା? ତୁଇ? ତୋର କଥା କହେବୁ ଯେ ମୁଇଁ ଲାଜେ ହେମି? ଇ ମୋର୍ ରାଧା ମାଇକେ ଦେଖିଦେଲି ବୋ। ତୁଇ କାକେ ଲାଜେ ହେସୁ ବୋ? ହେ ରେ। ତାର୍ ମାଇକେ ଦେଖିଛେ ଯେ ବରା ହଉଛେ ଦେଖ ତ। ହେଥିର୍ ଲାଗି ତ କହେଲି ଲାଜେ ହେବୁ କାଁ ବୋଲଥିନି। ଆରେ ବେଟା, ହଁ। କେନ୍ ମାଇନ୍ ଜାନରେ ଟିକେ ମିଶଲା ଏନ୍ତା ହଉଥିଲେ ସେଟା ଭଲ୍ ଲାଗ୍ସି। ଇ ମାଇକେ ଦେଖିଛେ ଯେ କେନ୍ତା ହଉଛେ ଦେଖ। ନା ବୋ, ହେଥିର୍ ଲାଗି ନି କହେ ବୋଲୁଥିଲି। ଯେ କେନ୍ତା ଲାଗୁଛେ? ମତେ ଭଲ୍ ନାଇଁ ଲାଗେ ପିଲା, ତୁଇ ଘା ଯା, ମୋର୍ ରାଧା ମାଇକେ ଆନି ଦେବୁ। କାହାକେ? ଏ ମୋର୍ ମାଇକେ। ମୋର୍ ଦ୍ୱାରା ହେ କାମ ନାଇଁ ହେଇପାରେ। ନାଇଁ ବୋ, ଯା, ଥରେ ନ ଯା। ବୋଇଲେ କେନ୍ତା ସେ କରମି ଇଟା? ଆମେ ଯେନ୍ ଇନେ ପାଞ୍ଚ ଜଣ ନି ଅଛୁଁ, ହଁ। ଆମର୍ ପାଞ୍ଚ ଜଣଙ୍କର ଦ୍ୱାରା ବିଲକୁଲ ନି ହୁଏ କାମ। କାଁ କରି ନି ହୁଏ? ନାଇଁ ଜାନୁ ହେ କାମ କରି। ବୋଇଲେ କେନ୍ତା କରି ପାଏମି ସେ ମୋର୍ ରାଧା ମାଇକେ? ହେ ବୁଢ଼ୀକେ ଡାକ। କେନ୍ ବୁଢ଼ୀକେ? ସେ ବୁଢ଼ୀକେ। କେନ୍ ବୁଢ଼ୀକେ ଡାକି ଦେବୁ? ଗୋପାଳପୁରର ବୁଢ଼ୀକେ। ହବ, ଆମର ଉଦ୍ଧବ ମାର କଥା କହୁଛୁ। ହଁ, କଲ୍ୟାଣକେ ଡାକ। ନା ବୋ ଭକୁଆ, ହେମାନେ ପରେ କାଁ ଗାଡ଼ିଟେ ପରେ କାଢ଼ିଛନ୍। ହଁ। ସାଉଣ୍ଡ ବିଲକୁଲ ନି ହେବାର ପରେ। ସେ ଇଲେକ୍ଟ୍ରିକ ବାଲା କୁଟି। କାଁଟା ଯେ ମୁଇଁ ତ ଜାନିନି। ଇଲେକ୍ଟ୍ରିକ ଚାର୍ଜର, ଚାର୍ଜର କୁଟି। ଆର୍ ପଛାଡ଼େ ପରେ ବ୍ୟାଗଟେ ଉଲଉଛନ୍, ଭେଣ୍ଟି ବ୍ୟାଗଟେ। ଉଲାବା ନାଇଁ, ଚାକିରି ପାଇଲା ଆରୁ। କାଁ ଚାକିରି? ହେ, ପୋଷ୍ଟମ୍ୟାନ ଚାକିରି ପାଇଲା। ମୁଇଁ ଯେ ସୁଜା ସୁଜି ମାରି ଯାଉଛନ୍ କାଁ, ସେ ଦିଦି ହେଇଛନ୍ କାଁ ବୋଲୁଥିଲି। ଦିଦି ନି ବୋ। ହଁ। ହେନ୍ତା ଦିଦି ନି ହେଇ। କାଁ ଦିଦି ହେଇଛନ୍ ସେ? ଦିଦି ତ ଦିଦି ଯେ। ହଁ। ଘା ଘା ବାଇ ବି ହେସି। ହେନ୍ତା ହେଇଛି। ହଁ। ଯେ ଗୁଟେ କଥା, ଡାକିଦେଲେ ଆଇବେ ତ? ହଁ, କେନ୍ତା ନିଆ? ବାବୁରେ, ତାର ଧର, ବଡ଼ଟାକେ ଧର। ଏ ଧନ ମାଲିକେ ମୋରେ ଏ ଦେଖେ ନା ବେଲୁ। ଏ ଚକା ମୁହିଁକେ ମୋରେ ଏ ଦେଖେ ନା ବେଲୁ। ବାବୁରେ। ବାବୁରେ ପଣ୍ଡା। ଇ ମୋର୍ ମନେ ଶୀତ ନା ବନା। ଇ ମୋର୍ ମନେ ଶୀତ ନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ଦୁତି ନବୀନା। ବାବୁରେ, ବାବୁରେ। ଏ ପିଲା, ହେ ଧନ ମାଲିକେ ମୋରେ ଦେଖଲା ବେଲୁ। ହେ ଚକା ମୁହିଁକେ ମୋରେ ଦେଖଲା ବେଲୁ। ହେ ନଥ ପିନ୍ଧିକେ ମୋରେ ଦେଖଲା ବେଲୁ। ହେ ଖମଶ୍ରୀ ପାଲିଆନକେ ମୋରେ ଦେଖଲା ବେଲୁ। କାଁ ହେଲା? ହାଁ? ହେ ମୋର୍ ଖମଶ୍ରୀ ପାଲିଆନକେ ଦେଖଲା ବେଲୁ। କେନ୍ ଖମଶ୍ରୀ ପାଲିଆନ? ଏ ତ ନି ଦେଖବାର କାଁ? ମୋର୍ ସାଙ୍ଗ ହବ ହେଟା। ହଏ। ସାନମାନକେ ଦେଖ। ହଏ। ମତେ କେନ୍ତା ଲାଗି ଯାଉଛେ ଦେଖିଦେଲା ବେଲକେ ହେତାକୁ। ଏ ବାବୁ, ଇ ମୋର୍ ମନେ ଚିତ ନା ଭଲା, ଇ ମୋର୍ ମନେ ଚିତ ନା ଭଲା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ଦୁତି ନବୀନା। ଏ ଧନ ମାଲିକେ ମୋର୍ ଦେଖିଲା ବେଲୁ, ହେ ନଥ ପିନ୍ଧିକେ ମୋର୍ ଦେଖିଲା ବେଲୁ, ହେ ଗୁନା ପିନ୍ଧିକେ ମୋର୍ ଦେଖିଲା ବେଲୁ, ଇ ମୋର୍ ମନେ ଚିତ ନା ଭଲା, ଇ ମୋର୍ ମନେ ଚିତ ନା ଭଲା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ଦୁତି ନବୀନା। ଏ ମୋର୍ ଧନ, ମୋର୍ ସୁନା, ମୋର୍ ରାନୀ, ଆସରେ ମୋର୍ ଦୁତି ନବୀନା। ବାବୁରେ, ଏଡ଼କି ଟିକେ ନଥ ମାରିବୁ। ହେ ଡେବ୍ରି ନାକା ଯେନ୍ତା କରି ନଥରେ ପିନ୍ଧିଥାନ୍, ମୁହଁକେ ସାଜି ଯୁଥା, ମାନି ଯୁଥା। ମୋର୍ ମାଇ ଏତେ ସୁନ୍ଦରୀ ଆର୍ ଦିଶୁଥାନ୍। ହଁ। କେନ୍ ସୁନାରୀ ହେଟା ବନେଇଛେ ଯେ ନାଇଁ? ହେ ଏଡ଼କି ଟିକେ ନଥର ଲାଗି। ହଏ। ଆର୍ ବନେ ଏଡ଼େ ନା ଗୁଟେ ପିନ୍ଧିଥିଲେ। ଦେଖ ତ ପିଲା, ମୁଇଁ ଯଦି ହେ ସୁନାରୀକେ କହିଥିତି ଆର୍ ହେନେ ବସି ପାରିଥିତି ନି, ହଁ। ଆର୍ ମତେ ଭଲ୍ ଲାଗିଥିତା। ଆର୍ ଟିକେ ସୁନ୍ଦର କରି ଗଢ଼ି। ଆର୍ ଟିକେ ସୁନ୍ଦର କରି ଗଢ଼ିଥିତା ମତେ। ଏଡ଼େ କରି ବନେଇଥିତୁ। ହାଁ? ଯେନ୍ତା ହାତ ଧରି ହେଇଥିତା। ବାବୁରେ, ହେ ଡେବ୍ରି ନାକେ ତାର ନଥଟେ ପିନ୍ଧିଥାଏ, ମୁହଁଟା ଯାଉଥାଏ ଝଙ୍କି, ମୋର୍ ସୁନାର ମୁହଁଟା ଯାଉଥାଏ ଝଙ୍କି। ମତେ ଦେଖି କରି ହସି ଦେଲା ବେଲୁ, ନେଇ ପାରୁଛେ ମୁଇଁ ଟାକି, ରେ ଧନ ନେଇ ପାରୁଛେ ମୁଇଁ ଟାକି। ଡେବ୍ରି ନାକେ ତାର ନଥଟେ ପିନ୍ଧିତା, ମୁହଁଟା ଯାଉଥାଏ ଝଙ୍କି, ମୋର୍ ମାଇର ମୁହଁଟା ଯାଉଥାଏ ଝଙ୍କି। ଆର୍ ମତେ ଦେଖି କରି ହସି ଦେଲା ବେଲୁ, ନେଇ ପାରୁଛେ ମୁଇଁ ଟାକି, ରେ ଧନ ନେଇ ପାରୁଛେ ମୁଇଁ ଟାକି। ଏ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଏ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ଆଜି ତିନ୍ ଥାଲି ଖାଇଛେ ପରେ ଚୈତନ। ତିନ୍ ଥାଲି ଖାଇଛେ, ହେଥିଲାଗି ଝୁମରୁଛି। ଏ ବାବୁ, ଆଗୋ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ହଁ। ପଙ୍କଜକେ ନାସା ହେଲାନ ବୋ। ନାସା ହେଇଛି। ଇ ମୋର୍ ମନେ ଚିତ ନା ଭଲା, ଇ ମୋର୍ ମନେ ଚିତ ନା ଭଲା, ଏ ସୁନା, ମୋର୍ ରାନୀ, ମୋର୍ ଧନ, ଆସରେ ମୋର୍ ଦୁତି ନବୀନା। ମୋର୍ ଧନ, ମୋର୍ ସୁନା, ମୋର୍ ରାନୀ, ଆସରେ ମୋର୍, ଆସରେ ମୋର୍, ଏ ଆସରେ ମୋର୍ ବିଦୁ ବଦନା। ଆର୍ କାଣା ହେଇଛେ ବାବୁରେ ଚୈତନ? ଆର୍ କନା ମାଖି ଥିଲା ଦିହି ଗୁଟା ଯେ ତାର୍ ବାସନା ଯାଏ ଚହଟି, ଧନ ବାସନା ଯାଏ ଚହଟି। ହେ କନା ମାଖି ଥିଲା ଦିହି ଗୁଟା ଯେ ତାର୍ ବାସନା ଯାଏ ଚହଟି, ରେ ଧନ ବାସନା ଯାଏ ଚହଟି। ଛମ୍ ଛମ୍ କରୁଥାଏ ପଏଁରି ପାଞ୍ଜଲ ତାର୍, ଧକ୍ ଧକ୍ କରୁଥାଏ ଛାତି, ରେ ଧନ ଧକ୍ ଧକ୍ କରୁଥାଏ ଛାତି। ଏ ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଯଦି ନି ପାଏଲି ମୋହରା ଖାଏମି ବୋଲୁଛେ। ଏ ପିଲା, ବାବୁରେ, ମୋହରା ଖାଏମି ତ ଖାଏମି, ନି ହେଲେ କେନ୍ତା କରମି ଜାନିଛୁ? ହେ ଦୁହି କାମ ନାଇଁ କର। କାଁ କରି? ଯଦି ମୋହରା ଖାଇଲୁ, ହଁ। ହେବ ଲୁକଲେଇ ଉକଲେଇ ମରବୁ। ଚେହେରା ଦେଖୁଛୁ କାଁ ମୋର୍ ଖମସରି ପାଲିଆନ କେନ୍ତା ଦିଶୁଛେ, ନି ମୋହରା ଖାଏ ବଲବୁ? ଶୁନ। ହଁ, ହଁ। ଯଦି ମୋହରା ଖାଇଲୁ, ହଏ। ଫେପଲ ଉକଲେ ଉକଲେ ମରବୁ। ହଁ। ଆର୍ ଉଚକି ଯଦି ହେଲୁ, କେନ୍ତା ହେବା? ଜିଭ ଲମି ପଡବା ହାତେ। ଏ ବାପଲେ, କେନ୍ତା କରି ମରମି? ଯଦି ତୋର ମରବାର ଇଚ୍ଛା ଅଛେ, ହଁ। ବିନକା ବାଗ ପଡବା 5 କିଲୋମିଟର ହେବା। ହଁ। ପଲେଇ ଯିବୁ ବାହାରକେ। ଆର୍ କେନ୍ତା କରମି? ବିୟର ଦୁଇ ତିନଟା ଧରି ଆଇବୁ। ହଁ। କିଙ୍ଗଫିସର ଆନବୁ। ନି ବୋ ମୁଇଁ ହେନ୍ତାର ପିଏନି କେବେ। ଏ ମରବାର ଇଚ୍ଛା ଅଛେ, ନି। ମରମି, ଠିକ କହୁଛୁ। ହଁ, କହ। ଜାନି କରି ତ ମରବୁ। ହଁ। କିଙ୍ଗଫିସର ଗୁଟା ତିନେ ଚାରେ ଧରି ଆଇବୁ। ହଁ। ମତେ ବି ଡାକୁ ଏକା। ତୁଇ ବି ପିଇବୁ? ହଁ। ତୁଇ ବି ମରବୁ କାଁ? ହଁ, ମଲେ ଏକା ସାଙ୍ଗେ ମରମା। ଗୁଟେ ନେ ଦଣ୍ଡ ନାଚୁଛୁ, ଗୁଟେ ନେ ମରମା ନା। ଠିକ କହୁଛୁ। ବେଲେ କେନ୍ତା କରମି? ଆର୍ ଚିକେନ କେଜି 3 ଆନବୁ, କମ ହେଲେ ନି ହୁଏ ନା। ହଁ। ପୁରା ସୁଖା କରି ଫଡ଼ ଫଡ଼ା କରି ଭାଜି ଦେମା। ହଁ। ପେକେ ପେକେ ପିଉଥିମା। ହଁ। ଆର୍ ଇଆଡ଼େ ଜୀବନ ଯାଉଥିବା। ପି ଖାଇ ସାରମା। ହଁ। ଆର୍ ଗୁଟେ ଖଟେ ଶୁଇମା। ହଁ। ଶୁଇକରି ଉଠଲା ବେଲକେ ଦେଖୁ ଆର୍ ଜୀବନ ନି ଥାଏନ। ସତ କହୁଛୁ? ଏ, ମୁହଁ ଫୁଲି କରି ଥିବା। ର, ଦୂତୀକେ ଡାକସି, ନାଇଁ ହେଲେ ନି କାଁ, ହେନ୍ତା କରମା, ପଲାମା, ଇ ବାଟଟା ବାଟେ ପଲାମା। ଆଗୋ ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଦେଖ ତ ବିପିନର ଏ ଭାବନା, ଦେଖ ତ ବିପିନର ଏ ଭାବନା, ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଯେ ମୋର୍ ଦୂତୀ ନବୀନା, ମୋର୍ ଧନ, ମୋର୍ ସୁନା, ମୋର୍ ରାନୀ, ଆସ ଯେ ମୋର୍ ବିଦୁ ବଦନା।